ତ ଇନେ ଇଟା କିଛି ବୋଲବମ୍ ଭକ୍ତ ମାନେ ଆମର୍ କୀର୍ତ୍ତନ ମାନେ କରୁଛନ୍, ତ ଦେଖି ପାରୁଥିବେ। चलिए शुरू करते हैं। ହ୍ୟାଲୋ ଗାଇଜ୍, ଜୟ ଜଗନ୍ନାଥ, welcome to my new vlog। ତ ଆଜି ହଉଛେ ଶ୍ରାବଣ ମାସ ଲାଷ୍ଟ ସୋମବାର। ତ ଆଜି କେନ୍ ମନ୍ଦିର ଗୁଟେ ଆଡ଼େ ଗଲେ ଭଲ୍ ଲାଗବା ବୋଲୁଛେଁ। ତ କେନ୍ ମନ୍ଦିର ଗୁଟେ ଯିମା ବୋଲୁଥିଲେ, ତ ସେ ରମେଶ ଦା ଇଆଡ଼ୁ ବାହାରୁଥିଲେ, ତ ତାହାକୁ ପଚରାମା କେନ୍କେ ଯିମା ବୋଲବେ। ଏଇ ଘର ଆଡ଼ୁ ବାହାରିବେ, ଦେଖୁଁ ସେ ରମେଶ ଦାକେ ଯିବାର୍ ଲାଗି। ଏକ ନମ୍ବର। କେନ୍କେ ଯିମା ଏଇଟା? ରେଘାମୁଡ଼ା। କେନ୍କେ? ରେଘାମୁଡ଼ା, ରେଘାମୁଡ଼ା। ତ ରେଘାମୁଡ଼ା ଯିମା ବୋଲୁଛନ୍, କେନ୍ତା କେନ୍ତା ଅଛେ ସେ ମନ୍ଦିର ଯେ, ଚାଲୁନ୍ ଦେଖମା। ତ ଫାଇନାଲି ଆମେ ଏଟା ରେଘାମୁଡ଼ା ପହଞ୍ଚି ଯାଇଛୁଁ। ଆଜି ବହୁତ ଭିଡ଼ ଅଛନ୍, କାଏଁକି ବୋଲେ ଆଜି ଲାଷ୍ଟ ସୋମବାର ହେ। ତ ଚାଲୁନ୍ ଦେଖମା କେନ୍ତା ଅଛେ ସେ ମନ୍ଦିର। ବହୁତ ଭିଡ଼ ହେଇଛନ୍ ଆଜି ପୁରା। ତ ଏଇଟା ମନ୍ଦିରକେ ଯିବାର୍ ଲାଗି ରମେଶ ଦା ଏଇଟା ନଡ଼ିଆ ନଡ଼ି ଘିନୁଛନ୍, କାଣା କାଣା ନଡ଼ିଆ ମାନେ ଘିନବେ, ମନ୍ଦିରକେ ଟିକେ ଯିମା ଭିତରକେ। ତ ଏଇଟା ନଡ଼ିଆ ନଡ଼ି ଘିନି କରି ଏଇଟା ଉପରକେ ଯାଇଛୁଁ। ହେ ଉପରକେ ଯେ ମାନେ ଚଘଲା ବହୁତ ଭଲ୍ ଲାଗ୍ସି, ଉପରକେ ଚଘମା ଏଛେନ୍। ତାର ମନ୍ଦିରଟେ ଯିମା, ତାପରେ ଚଘମା ଉପରକେ। ଏଇଟା ଦେଖି ପାରୁଥିବ ଆଜି କେତେ ଭିଡ଼ ଅଛନ୍ ଯେ ପୁରା ଲାଷ୍ଟ ସୋମବାର ବୋଲି ସଭେ ପଲେଇଛନ୍। ବହୁତ ଦୂର ଆଡ଼ୁ ଆଇଛନ୍ ଭଲିଆ ଲାଗୁଛେ। ତ ଚାରି ଚକିଆ ମାନକେ ଆଇଛନ୍। ଏଇଟା ସୁଦାମ ବାବୁ ଏନା ଗାଡ଼ି ରଖିଦେଇଛନ୍। ହଁ? ଆଉ ଯିମା ଉପରକେ। ତ ଇନେ ଏଇଟା କିଛି ବୋଲବମ୍ ଭକ୍ତ ମାନେ ଆମର୍ କୀର୍ତ୍ତନ ମାନେ କରୁଛନ୍, ତ ଦେଖି ପାରୁଥିବେ। ଏଇଟା ଦେଖି ପାରୁଥିବେ କେତେ ଭିଡ଼ ଅଛନ୍ ଯେ ପୁରା ମନ୍ଦିରକେ ଯିବାର୍ ଲାଗି ପୁରା ଲାଇନ୍ ଲଗେଇଛନ୍। ବହୁତ ଭିଡ଼। ତ ଉପରେ ମନ୍ଦିରଟେ ଅଛେ, ସେନ୍କେ ଯିବାର୍ ଲାଗି ବହୁତ ଭିଡ଼ ଅଛନ୍। ଦେଖି ପାରୁଥିବେ କେତେ ଭିଡ଼ ଯେ ପୁରା ଏଇଟା। ହେ ଉପରକେ ଦେଖୁନ୍ କେତେ ଲୋକମାନେ ଏଟା ଚଢୁଛନ୍ ଯେ ହାଡୁ ଗୁଟେ ନ ବାଟ ଅଛେ, ତ ଆମେ ବି ହାଡୁ ଯିମୁ ବୋଲି ଭାବୁଛୁଁ, ଉପରକେ ଗଲେ ଭଲ୍ ଲାଗ୍ସି। ତ ଚାଲୁନ୍ ଯିମା। ଆମେ ଏଇଟା ଉପରକେ ଆସିଗନୁ, ଉପରୁ କେନ୍ତା ଦିଶୁଛେ ଦେଖୁନ୍, कितना खूबसूरत लग रहा है वहाँ पे। ତ ପ୍ରତାପ ବାବୁ ଥରେ ହେଇକରି ଥରେ ଚଢ଼ି ଆଇଲନ, କେନ୍ତା କେନ୍ତା ଲାଗୁଛେ ହେଇକରି ଏନକେ? କେନ୍ ଲାଗ୍ବା ବୋଲଛେ? ଦାଉଡ଼ା ହେଇଗଲା। ତମକେ କେନ୍ତା ଲାଗୁଛେ ହୋ? ଏକ ନମ୍ବର ଭାଇ। हैं, एक नंबर। वहाँ पे कुछ लोग सेल्फी ले रहा है। ऊपर से बहुत अच्छा लग रहा है। ମନ୍ଦିର ଏଇଟା ବହୁତ ଭିଡ଼ ଅଛନ୍ ଯେ ଇନେ ନ ପୂଜା କରିଦେମୁ ବୋଲି ଭାବୁଛନ୍ ବାବୁମାନେ। ଦେଖୁନ୍ କାଁ କାଁ କରୁଛନ୍ ଯେ। ଉପରେ ଏବେ ଇଟା ବୁଲି ବୁଲା ସାରିଦେନୁ, ଆଉ ଏବେ ତଲକେ ଯିମୁନ। ତ ଆଇଲା ବେଲେ ବହୁତ ଇଜି, ବାକି ଉତରି ବେଲେ ବହୁତ ହାର୍ଡ ହେଇଯାଏ। କାଏଁ ଯେ ବୋଲେ ସଡି ସୁଡା ପଡ଼ିଛେ ବୋଲେ ଜୀବନ ପଲେଇ ଯିବା ପୁରା। ତ ହେଥିର୍ ଲାଗି ଟିକେ ଗଲା ବେଲେ ଦେଖିକରି ଯିବାକେ ପଡ଼୍ସି। ଆଉ ହେନେ ସେ ଖାପ୍ ଖାପ୍ ମାନେ ହେଇଥିସି ଆଗର୍ କାଲର୍ ହିସାବରେ, ଏବେ ତ ଆମେ ଶୁନିଛୁଁ, ନାଇଁ ଜାନି ସେ କଥା। ତ ସେନେ ଖାପ୍ ମାନେ ଥିସି ପରେ ସେ ଭୀମ ଭୋଇ ଚଘିଥିଲେ ବାଡ଼ି ଖୁତେ ଖୁତେ ଯେ ସେନେ ଚିହ୍ନା ମାନେ ଥିସି। ତ ସେଟାକେ ଧରି ଧରି ଆସ୍ବାକେ ପଡ଼୍ସି ଆଉ। ତ ଚାଲୁନ୍ ତଲକେ ଯିମା। ହେ ଉପରକେ ଯାଇଥିନୁ ଏତେ ଦୂର ତକ୍, ଏବେ ତଲକେ ପଲେଇ ଆସ୍ନୁ। ଏବେ ତ ଲୋକମାନେ ଚଘୁଛନ୍ ତାହେଲେ। ଆମେ ତ ଇଟା ତଲକେ ପଲେଇ ଆସ୍ନୁ, ଏଇନା ବି ଭିଡ଼ କମି ଗଲେନ। ତ କେତେ ଉପର ଦେଖୁଛ ତ, ପୁରା ଅଥା ଲାଗିଗଲା ହୋ ଗଲା ବେଲେ। ବିରୁ ପଲେଇ ଯାଇଛନ୍ ବର୍ତ୍ତମାନ ଆମର ରେଘାମୁଡ଼ାକେ, ଦେଖମା। ତ କେନ୍ତା କେନ୍ତା ଲାଗୁଛେ ଏନିକେ, ଟିକେ କହ। କହ ଟିକେ ଭଲସେ କହ। ଲାଜା କେଁ ହଉଛ? କେଁ ବ୍ରେକଅପ୍ ବ୍ରୁକଅପ୍ ହେଇଯାଇଛେ କେଁ? ମୁହଁ ମାଁ ଶୁଖେଇ ଗଲା। ଏନେ ଗୁଟେ ହନୁମାନ ମୂର୍ତ୍ତି ଅଛେ, କିଛି ଲୋକ୍ ଏନେ ଫଟୋ ଫୁଟା ହଉଛନ୍, ତ ଆମେ ବି ହେଇଦେମୁ ଟିକେ, କାଣା ଅଛି ସେନେ। ତ ଏନେ ଅନିଲ ଦା ଏଇଟା ସେଲଫି ନଉଛନ୍। ଏଇଟା ଦେଖିପାରୁଥିବେ, ଏଇଟା ସେ ରେଘାମୁଡ଼ା ପାହାଡ଼। ଏଟାକେ କାଁ ନାଁ ଗୁଟେ କହେସନ୍, ମନେ ଟିକେ ନାଇଁ, ହଁ, ମନେ ପଡ଼ଲା ଏବେ, ସେ ଦେଢ଼ସୁର ଭାଇ ବହ ପାହାଡ଼ ବୋଲସନ୍ ଏଇ ପାହାଡ଼କେ। କାଏନ୍ ହିସାବରେ ଯେ ସେଟା ମୁଇଁ ବି ନାଇଁ ଜାନବା। ହେ ଗାଇଜ୍, ଭିଡିଓଟା ଏତ୍କି ନ ଥିଲା, ତ ଭିଡିଓଟା ଟିକେ ସର୍ଟ ହେଇଯାଇଛେ, ସେଥିର୍ଲାଗି ସରି। କାଏଁଯେ କି ବୋଲେ ହେଦିନ ମନ୍ଦିରେ ଥିନୁ ଆଉ ଟିକେ ବର୍ଷା ହେଇଗଲା କିନି, ସେଥିର୍ଲାଗି ଆଉ ଭିଡିଓ ବନେଇ ନାଇଁ ପାରନି ବୋଲେ ଟିକେ ଭିଡିଓ ସର୍ଟ ହେଇଯାଇଛେ। ଭିଡିଓଟା ଟିକେ ଅପଲୋଡ୍ କରବା ଲେଟ୍ ବି ହେଇଗଲାନ, 5-10 ଦିନ ଲେଟ୍ ହେଇଗଲାନ। କାଏଁଯେ ବୋଲେ ଟିକେ ପ୍ରୋବ୍ଲେମ୍ ଥିଲା, ତ ସେଥିର୍ଲାଗି ଅପଲୋଡ୍ କରି ନାଇଁ ପାରତେ। ତ ଫାଇନାଲି ଭିଡିଓଟା ଅପଲୋଡ୍ କରିଦେନି। ତ ଭିଡିଓଟା ଭଲ୍ ଲାଗଲା ବୋଲେ ଲାଇକ୍ କରିଦେବେ, ଚ୍ୟାନେଲ୍କେ ନୂଆ ଆଇଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ। ଫିର୍ ନେକ୍ସଟ ଭ୍ଲଗ୍ରେ ଭେଟ୍ ପଡ଼ମା, ସେତେବେଲେ ବାଏ, ଜୟ ଜଗନ୍ନାଥ।